ଗୁଟେ ବହୁତ ସୁନ୍ଦର ପଙ୍କ୍ତି ଗୁଟେ ଦେଖବାର୍‌କେ ପାଇଲି ଯେ ସେ ପଙ୍କ୍ତିରେ ଲେଖା ଥିଲା ଯେ ଦୁନିଆର 90% ଲୋକ୍ ଗୁଟେ ଏନ୍ତି ପିଞ୍ଜରାରେ ବନ୍ଦ ହେଇକିରି ଅଛନ୍, ଯେନ୍ ପିଞ୍ଜରାର ସାମ୍ନାରେ ଲେଖା ଅଛେ ଯେ ମୋର୍ ବିଷୟରେ କାଣା କହେବେ ଲୋକ୍। ଦୁନିଆର ସବୁଠାରୁ ବଡ଼ ରୋଗ, ମୋର୍ ବିଷୟରେ କାଣା କହେବେ ଲୋକ୍। ହିନ୍ଦୀରେ ବି ସେ କହାବତ ଅଛେ ଯେ दुनिया में सबसे बड़ा रोग, मेरे बारे में क्या कहेंगे लोग। ତାହାକେ ଆଉ ଟିକେ ଆମେ ଯଦି କାହାନୀ ମାଧ୍ୟମରେ ଏଲାବୋରେଟ୍ କରିକିରି ମାନେ ବ୍ୟାଖ୍ୟାନ ଯଦି କର୍ମା, ତାହେଲେ ଗୁଟେ କଥା ଅଛି, ବ୍ୟକ୍ତି ଜଣେ ନିଜର ସ୍ତ୍ରୀ ସାଙ୍ଗରେ ସେ ଗଧ ଗୁଟେ ଧରିକିରି ଯାତ୍ରା କରୁଥିଲା ଆଉ ଗଧକେ ଚଲାତିଲ୍ ନଉଥିଲା। ତ କିଛି ଲୋକ ତାହାକେ ଦେଖିଲେ ଆଉ ଟ୍ରୋଲ୍ କଲେ ଆଉ କହିଲେ, ଇମାନେ ଦୁନିଆର ସବୁଠାରୁ ବହୁତ ବଡ଼ ବୋକା ବା ଯେ ଦେଖ, ଗଧ ଭଲିଆ ଜୀବ ଗୁଟେ ଧରିକିରି ଇମାନେ ରାସ୍ତାରେ ଚାଲି ଚାଲି ଯାଉଛନ୍, ଇମାନଙ୍କନୁ ବଡ଼ ଭକୁଆ କିଏ ହେଇପାରେ? ତାପରେ ଯେତେବେଲେ ହସି ଦେଲେ, ଟ୍ରୋଲ୍ କଲେ, ତାପରେ ଇମାନେ କାଣା କରିଛନ୍, ସେ ବ୍ୟକ୍ତିଟା ନିଜ ସ୍ତ୍ରୀ ସାଙ୍ଗରେ ଗଧ ଉପରେ ବସି ପଡ଼ଲା, ଦି ଜଣ ବସି ପଡ଼ଲେ। ତାପରେ କିଛି ବାଟ ଯାଇଛନ୍, ତାପରେ ଲୋକମାନେ ଦେଖିଲେ ଆଉ ପୁଣି ଥରେ ଟ୍ରୋଲ୍ କଲେ ଯେ ଗୁଟେ ଜୀବ ପ୍ରତି କେତେ ବଡ଼ ଅତ୍ୟାଚାର, ଦୁଇ ଦୁଇଟା ଜୀବ, ଦୁଇ ଦୁଇଟା ଲୋକ ଗୁଟେ ନିରୀହ ଗଧ ଉପରେ ବସିକିରି ଯାତ୍ରା କରୁଛନ୍। ତ ତାପରେ ଇମାନେ ଟ୍ରୋଲ୍ ଯେତେବେଲେ ଶୁଣଲେ, ଇମାନେ ସହି ନାଇଁ ପାରଲେ, ଆର୍ ଫେର୍ ଗା ପଏନ୍ତରାଟା ଚେଞ୍ଜ କରିଦେଲେ। ଆଉ ଇ ଲୋକ କାଣା କଲା, ବ୍ୟକ୍ତି ଜଣକ ତାର ସ୍ତ୍ରୀକେ ବସେଇ ଦେଲା, ନିଜେ ଚାଲି ଚାଲି ଗଲା। ତ କିଛି ବାଟ ଗଲା ପରେ ପୁଣି ଥରେ ଲୋକମାନଙ୍କର ସାମ୍ନା କରବାକେ ପଡ଼ଲା ତାହାକେ। ଆଉ ଲୋକ ପୁଣି ଥରେ ଟ୍ରୋଲ୍ କଲେ ତାଙ୍କୁ, ଯେ କହିଲେ, ଦେଖ, ତାର ନିଜ ସ୍ତ୍ରୀକେ ମାନେ ଗଧ ଉପରେ ବସି ଦେଇଛେ, ନିଜେ ଚାଲି ଚାଲି ଯାଉଛେ କହିଲେ, ଆଉ ହସି ଦେଲେ। ଇତା ଠାରୁ ଆଉ ବୋକା ଲୋକ କିଏ ହେଇପାରେ ବୋଲିକି ଟ୍ରୋଲ୍ କଲେ ଯେତେବେଲେ, ସେ ତାପରେ ସହି ନାଇଁ ପାରଲା। ଆଉ କାଣା କଲା, ତାର ସ୍ତ୍ରୀ ସାଙ୍ଗରେ ମିଶିକିରି ଦି ଜଣ ସେ ଗଧଟାକେ ଟେକଲେ ଆଉ ମୁଡ଼ରେ ବସାଲେ, ଉପରେ ବସାଲେ ଦି ଜଣ। ତାପରେ ଯେତେବେଲେ କିଛି ବାଟ ଯାଇଛନ୍, ତ ଲୋକମାନେ କାଣା କରିଛନ୍, ଫେର୍ ହସିଛନ୍ ୟାଙ୍କର ଉପରେ, ଟ୍ରୋଲ୍ କରିଛନ୍, କହିଲେ ଯେ ଦେଖ, ଇମାନେ କେତେ ବଡ଼ ବୋକା, ଗଧ ଭଲିଆ ପ୍ରାଣୀ ଗୁଟେକେ ଚାଲିକରି ୟା ତ ବସିକରି ଯିବାର ଛାଡ଼ିକରି ଇମାନେ ତାହାକେ ବୁହିକରି ନଉଛନ୍। ତ ପ୍ରକୃତରେ ତାଙ୍କର ପାଖରେ କିଛି ଅପସନ୍ ହିଁ ନାଇଁ ବଚଲା। ଯେନ୍ ବ୍ୟକ୍ତିର ଷ୍ଟୋରି ମୁଇଁ ଆପଣମାନଙ୍କୁ ଶୁଣାଲି, ତାଙ୍କର ପାଖରେ କିଛି ଅପସନ୍ ହିଁ ନାଇଁ ବଚଲା କିଛି କରବାରଟା। ତ ଇ ଶିକ୍ଷାତ୍ମକ କାହାଣୀ ଆପଣମାନଙ୍କୁ ଜଣାବାର କାରଣ ହଉଛି ଯେ ଆପଣ ଯେନ୍ତା ବି କାମ କରୁନ୍, ଲୋକମାନେ ଆପଣଙ୍କୁ ଟ୍ରୋଲ୍ ହିଁ କରବେ। ଆପଣ ଭଲ୍ କାମ କରୁନ୍ ୟା ତ ଖରାପ କାମ କରୁନ୍, ଆପଣଙ୍କୁ ଟ୍ରୋଲ୍‌ର ସାମ୍ନା କରବାକେ ପଡ଼ବା। ଆପଣମାନେ କିଛି ମାନେ ନୂଆ ଜର୍ଣ୍ଣି ଷ୍ଟାର୍ଟ କରବାର ଆଗରୁ ଆପଣଙ୍କୁ ବହୁତ ଗୁଡ଼ାଏ ଜିନିଷ ଫେସ୍ କରବାକେ ପଡ଼ବା। ଆଉ ମୁଇଁ ଗୁଟେ ପଙ୍କ୍ତିଟେ ଆପଣମାନଙ୍କୁ ଶୁଣେଇଥିଲି ଯେ ଦୁନିଆର ସବୁଠାରୁ ବଡ଼ ରୋଗ, ମୋର୍ ବିଷୟରେ କାଣା କହେବେ ଲୋକ୍। ତ ଏଇଟାକେ ଯଦି ବାବା ସାହେବଙ୍କର ଗୁଟେ ଉକ୍ତିଟେ ଯଦି ଆମେ ଇନ କହେମା, ବାବା ସାହେବ ଆମ୍ବେଦକର କହିଥିଲେ ଯେ ଯେତେବେଲେ ଲୋକ ଆପଣଙ୍କର ବିଷୟରେ ଚର୍ଚ୍ଚା ଷ୍ଟାର୍ଟ କରିଦେବେ, ସେତେବେଲେ ଆପଣ ଜାଣବେ ଯେ ଆପଣ ଧୀରେ ଧୀରେ ତରକ୍କି କରୁଛନ୍ ବୋଲିକରି, ଆପଣଙ୍କର ବୌଦ୍ଧିକ ମାନେ ଡେଭଲପମେଣ୍ଟ ହଉଛେ ବୋଲି। ଆଉ ଯଦି ଆପଣଙ୍କର ବିଷୟରେ ଚର୍ଚ୍ଚା ନାଇଁ କରୁଛନ୍, ତାହେଲେ ଆପଣ ଭାବି ନେଇଯାଉନ୍ ବହୁତ ପଛରେ ଅଛନ୍। ଆର୍ ଆପଣଙ୍କର ବିଷୟରେ ଯଦି ଚର୍ଚ୍ଚା ଷ୍ଟାର୍ଟ ହେଇଗଲା, ଜାଣି ରଖୁନ୍ ଆପଣ ଦୌଡ଼ୁଛନ୍। ଆଉ ଦୌଡ଼ିବାଟା ଥରେ ଯଦି ଷ୍ଟାର୍ଟ କରିଛନ୍, ତାହେଲେ ଆପଣ କେବେ ବି ଅଟକିବାର ଲାଗି ଚେଷ୍ଟା ନାଇଁ କରୁନ୍, ଆଗକେ ବଢ଼ି ଚାଲୁନ୍। Never give up. Jay Bhim.